ଖାଟି ନାଇଁ ହୁଏ। ଇଟା ଆମର ହାଣ୍ଡି ବିରିୟାନୀ। ତପନ ବାବୁ ହାଣ୍ଡିକେ ଥିଲେ ଘରୁ ଆନି। ଇଟା ତେଲ୍ ସାଙ୍ଗେ ମସଲା ଫସଲା ସବୁ ଦେଉଛନ୍ ସାନି। ଇଟା ଘାଟୁଛନ୍। ଆରୁ ନୁନ୍ ଲାଗଲା କି ନି ବୋଲେ ଚାଟୁଛନ୍। ତ ବର୍ତ୍ତମାନ ଇଟା ଅଛେ କଚା କଚା। ହେବା ନେ, ହେବା ନେ। ବାବୁ ଦେଖୁଛନ୍, ସେ ଇଟା ବି ଯିବେ ନ ଶିଖି, ପକଡ଼ି ବନା ତ ଶିଖି ଗଲେ ଦେଖି ଦେଖି। ଏ ବୁଆ ଗୋ, ପୂର୍ତ୍ତି ହେଲା। ଏ ବୁଆ ଗୋ, ପୂର୍ତ୍ତି ହେଲା। ଇଟା ବାବୁରେ କେନ୍ତା ହେଲା? ତପନ ବାବୁ, ତପନ, କାଁ ତପନ ନି ସେ ଆମର କେଶବ ବାବୁ ଆର୍ ମୁଇଁ କରି ଦୁଇ ଲୋକ ପାରମୁ କି ଖାଇ, ପାରମୁ କି ନି ଖାଇ କହ ଭାଇ। ସିଓର, ସିଓର। ହେଁ? ସରିଯିବା, ସରିଯିବା। ହେଟା ତ ବୋଲଛେଁ। ଦେଖ, ଆମେ ଦୁଇ ଲୋକେ ଗୋଟେ ହାଣ୍ଡି ମାଂସ, ଇନେ ଟଙ୍କା ସରେଇଛୁ 500, ଲାଗୁଛେ ଆଜ୍ଞା ବଢ଼ିଆ। ଯେ ଆମର ଫୁକିଥିଲ ଚୁପି କରି ନଡ଼ିଆ। ଦେଖ, ଗୋଟେ ହାଣ୍ଡିକେ ଗୋଟେ ବୋତଲ ତେଲ୍, ଆର୍ ଇଟାକେ ଆମେ ଖାଇ ଖାଇ କରି ବୁଡ଼ି ଯିବା ବେଲ୍। ମଦ ସାଙ୍ଗେ ଆମେ ଖାଇମୁ ବୋଲି ମାଂସ, ତାର୍ ସାଙ୍ଗେ ପିଇମୁ ବିୟର। ଆର୍ ଯେନ୍ ପ୍ରକାର ଗାଡ଼ି ଆନିଛୁ ଯେ, ସେ ଗାଡ଼ି ତେ ନେଇନ ଗୋଟେ ବିୟର। ମଜାକ କରୁଛେଁ ହୋ, ମାଂସ ମଦ ମଦ ନି ଆନବାର୍। ମା ହଁ। ଇଟା ହେଲା ନୁନ୍, ଆର୍ ନୁନ୍‌ର ବେଶୀ ଅଛେ ଗୁନ୍। ଇଟା ହେଲା ଆମର ଚଟନି ପତର, ଖାଇବାକେ ପୁରା ହେଇଛେ ବତର। ଆର୍ ଚଟନି ପତର ନି ଲାଗଲେ ବେଲେ ନି ଲାଗେ ମଜା। ଚଟନି ପତର ଦେଲେ ଏକା ଭଲ୍ ଲାଗବା କୁକୁରା ଭଜା। ଚଟନି ପତର ପୁରା ଫ୍ରେଶ୍। ଇଟା ଗୁଣ୍ଡା କାକା ଘରେ ତୁଲି କରି ଦେଲେ, ପୁରା ଅଛେ ଫ୍ରେଶ୍।